ଆର୍ ପିଲେ, କେନ୍ତା ଅଛ? ମୁଇଁ ଶ୍ରୀକାନ୍ତ, ଆର୍ ଇଟା ହଉଛନ୍ ମୋର୍ ସ୍ତ୍ରୀ। କାଣା କହ, ତାଙ୍କର କହିଦିଅ ତ। ଟିକେ ଜୋରସେ କହ ବୋଲେ ଶୁଭା ଶୁନେ। ହଁ। ପ୍ରଜ୍ଞା। ପ୍ରଜ୍ଞା। ତ ଆମେ ମାନେ ଆଜି ଗାଇସ୍ ଆଜଠାନୁ ଗୁଟେ ବ୍ଲଗିଂ ଚ୍ୟାନେଲ ଷ୍ଟାର୍ଟ କରୁଛୁଁ, ଯେନ୍ଟା କି ସମ୍ବଲପୁରୀରେ ହେବା, ଆମର୍ ଲୋକାଲ ଲାଙ୍ଗୁଏଜରେ ହେବା। ଆର୍ ତ ଇଟା ଆମର୍ ଲାଗି ନୂଆ ନୂଆ, ତ ସେଥିର୍ଲାଗି ଟିକେ ଟିକେ ଅଲଗା ଅଲଗା ଲାଗୁଛେ, ହେଲା। ଆର୍ କାଣା ବୋଲବି ଗାଇସ୍? ହଁ, ତ ଆମର୍ ଚ୍ୟାନେଲକେ ସପୋର୍ଟ କରୁନ୍ ଆର୍ ସବସ୍କ୍ରାଇବ କରୁନ୍ ଆର୍ ଆମର୍ ଭିଡ଼ିଓ ମାନ ଦେଖୁନ୍ ଯେ ଆମେ ଆଗକେ କଣ୍ଟିନ୍ୟୁ କରି ପାରମୁ, ହେଲା। ଆର୍ ଆଜି ଆମେ ଗୁଟେ ନୂଆ ସିଲେଇ ମେସିନଟେ ଆନିଛୁ, ନୂଆ ତ ନାଇଁ କହୁଁ, ସେକେଣ୍ଡ ହ୍ୟାଣ୍ଡ ସିଲେଇ ମେସିନଟେ ଆନିଛୁ, ଆର୍ ଯେନ୍ଟା କି ଆମର୍ ମ୍ୟାଡ଼ାମ ସେଟା ଶିଖବେ। ଆର୍ ତ ଚଲୋ, ଏଇ ଜର୍ଣ୍ଣି ଆପଣଙ୍କୁ ଦେଖାମୁ କେନ୍ତି କରି କାଣା। ସେ ବିଲକୁଲ କେବେ ଜୀବନରେ ଆଗ ସିଲେଇ ମେସିନ ଶିଖି ନାଇଁ, ବୁଝିପାରୁଛ? ଆର୍ ସେ ସିଲେଇ ମେସିନ ଆମେ ଆନିଛୁ, ତ ସେ ସିଲେଇ ମେସିନ ଶିଖବେ ଆର୍ ନୂଆ ନୂଆ ଜିନିଷ ମାନ ସିଲାବେ। ଆର୍ ଦେଖୁଁ ଆଗକେ କାଣା କାଣା ହଉଛେ। ତ ଆମର୍ ଭିଡ଼ିଓରେ କଣ୍ଟିନ୍ୟୁ କର ଗାଇସ୍, ବନେଇ ରହ। ଓକେ, ଆମର ତାର ବି ଭିଡ଼ିଓ ଚାଲବା ନା ସିଲେଇ ମେସିନ। ହଁ, ତା ସିଲେଇର ବି ଗାଇସ୍ ଭିଡ଼ିଓ ବନାବି ବୋଲି କହୁଛେ। ତ ତମେ କହିଦେବ ଭଲ ଆସୁନା, କହିଦିଅ। ନା, ତୁମେ କହ। କେଡ଼େ ଧୀରେ ଧୀରେ ଆୱାଜ ଆଉଛେ ଦେଖୁଛ ଗାଇସ୍। ଆର୍ ଯେତେବେଳେ ଲଢ଼େଇ ହେସି ନା, ପୁରା ନାଇଁ କହ ଯେନ୍ ପ୍ରକାର ଆୱାଜ ହେବା, ହେଲା, ହସି ବାହାରୁଛି, କାଣା କହେମା। ତ ଠିକ୍ ଅଛେ ଗାଇସ୍, बने रहो ब्लॉग में। अरे यार, आराम से, आराम से, कोई बात। ତ ଗାଇସ୍, କଣ୍ଟିନ୍ୟୁ କରୁ ବ୍ଲଗ। ଚଲୋ, ମୁଇଁ ତାକର୍ ପାନି ପୁନା ଟିକେ ଦେସି। ତ ଗାଇସ୍, ଆମର ଯେନ୍ ସିଲେଇ ମେସିନ୍ ଆପଣଙ୍କୁ ଦେଖାଉଛେ, ଦେଖୁନ୍, ଇଟା ହଉଛେ ଆମର ସିଲେଇ ମେସିନ୍, ଯେନ୍ଟା ଆମେ ଆନିଛୁ ସେକେଣ୍ଡ ହ୍ୟାଣ୍ଡ ବାଲା। ଆର୍ ଇଥିରେ ଆମର ଯେନ୍ ମ୍ୟାଡ଼ାମ ଅଛନ୍, ସିଲେଇ ଶିଖବେ। ଗାଇସ୍, ଇଟା ଗୁଟେ ସେକେଣ୍ଡ ହ୍ୟାଣ୍ଡ ଆମେ ଆନି ଆସିଛୁ ଆଜି। ତ ମ୍ୟାଡ଼ାମ କହୁଥିଲେ ଆମର କି ସବୁବେଲେ ସେ ବେଲାକେ ଯେନ୍ କି ସବୁ ଖାନା ପିନା ବନେଇ ସାରିଲେ, ସମସ୍ତେ ଖାନା ଖୁନି ଖାଇ ସାରିଲେ, ସେ ଚୁପଚାପ ଘରେ ବଉଛନ୍। ତ ସେ ବୋଇଲେ କି ମତେ ଗୁଟେ ସିଲେଇ ମେସିନ୍ ଆନି ଦିଅ ଯେ ମୁଇଁ ଶିଖବି, ନୂଆ ନୂଆ ଜିନିଷ ମାନେ ବନେଇବି। ସେ ଅଲରେଡ଼ି ବହୁତ ଜିନିଷ ବନେଇଛନ୍, ଆପଣଙ୍କୁ କେବେ ଗୁଟେ ଭିଡ଼ିଓ ବନେଇକି ଦେଖାମି କେତେ କାଣା ବନେଇଛନ୍ ଯେ। ଆର୍ ତ ଚଲୋ ଗାଇସ୍, ବନେ ରହ, ଦେଖତେ ରହ। ହଁ। ତ ଗାଇସ୍, ଇଟା ଆମର୍ ମ୍ୟାଡ଼ାମ ଦେଖୁନ୍, ସୂତା କେନ୍ତି ଲଗାସନ୍ ଯେ ଶିଖଉଛନ୍ ବାପା। ତାକେ ସେ କରୁଦା, କରୁଦା, ଦେଖୁନ୍। ଗୋଲାପି ପୁରା। ଜି। ଏଇଟା ଏନ୍ତି ଗଲା କି ନାଇଁ? ବତାବ ବୋଇଲେ ସିନା ଏନ୍ତି ଆସ୍ତେ ଆସ୍ତେ ସେ ଗଲି ହେ। ଏ ଟିକେ ଲଗେଇ ଦେବୁ, ଠାନ୍ତି କରି। ଆଟଲି ସୂତା କର। ଘିଚି। ଜ୍ଞାନୀ ବାବା। क्या बात, ହେଇଗଲା। ତ ଗାଇସ୍, ପହିଲା ପହିଲା ସୂତା ଲଗାବାର ଶିଖିଗଲେ। ତ ଗାଇସ୍, ଏଛେନ୍ ତ ସୂତା ଲଗାବାର ଶିଖି ଯାଇଛନ୍। ଏଛେନ୍ ଟ୍ରାଏଲ୍ କରବାର ଲାଗି ଗୁଟେ ଅଲଗା କପଡ଼ାଟା ଆନିକି ସିଲାଉଛନ୍। ଦେଖୁନ୍, ଏଟା ଟ୍ରାଏଲ୍ କରାହଉଛେ। ବୋଇଲେ ଉଲ୍ଟିଆ ସିଲାବ କାଁ? ସିଲାବ ବୋଇଲେ କାଣା, ଜଲ୍ଦି ସରିଯିବା, ଜଲ୍ଦି ସରିଯିବା। ତମେ ହେଲେ ବି ଇଏ ପୁରା ସାଙ୍ଗେ ଆସ୍ତେ ଆସ୍ତେ ହେବା ନା, ଜଲ୍ଦି ସାଙ୍ଗେ। ହଇ, ଇଏ କରା ପୁରା ହଇ। ତୁମେ କର। ରହ। ତମ ଲାଇନ୍ ଏନ୍ତା ପୁରା। ରହିଥ, ରହିଥ, କାଣା କରିବି? ଏନ୍ତା କରିଦେବେ। ଫିର୍ ଉଲ୍ଟିଆ କଲା। ଆମର ଶିଖବ ନାଇଁ ନା, ମୁଇଁ ବି ହେନ୍ତା ବନାବି ର। ଓକେ। ମଜା କରୁଛନ୍। ଓକେ। ରହିଥ, ରହିଥ। ଡିଷ୍ଟର୍ବ ନାଇଁ କର, ହସ ନାଇଁ ମତେ। ହଉ, ହଉ। ଗଲା ବାହାରକେ ସୁଦ୍ଧା। ଜାନଲା। ଜାନଲା। ଗଲା। ନାଇଁ ଛିଡ଼ି। ନାଇଁ ଛିଡ଼ି। ହଁ। ଚୌକିରେ ଅଛି କାଏଁ? ନାଇଁ। ବାଃ। ଡିଜାଇନ ଦେଖ। ପହିଲା ପହିଲା ଏନ୍ତା ହେବା ନା, ସାଙ୍ଗେ ସାଙ୍ଗେ ଶିଖି। ଇଆଡୁ ଲାଇନ ଯାଇଛେ ଏନ୍ତି କରି ପୁରା। ହଁ, ପହିଲା ପହିଲା ଏନ୍ତା ହେଇଛି, ହୋ। ହଉ, ହଉ। ସୂତା କପଡ଼ା ନା ବ୍ଲାଉଜ କପଡ଼ା ହବା କି ନି କହ? ଏଇ ବା। ଏଇଟା। ସୂତା କାଟି। ସୂତା କଟା, ସୂତା କଟା ଏଇଟା। କଟା ବି? ହଁ। ଏଇଟା ତ ଉପରକେ ଅଛେ ନା, କାଟୁଛେ। ହଁ, ଆର୍ ଟିକେ ଯାଉ। ତୋର ଆର୍ ଟିକେ ଯିବା ନା। ହଁ। ଉପରକେ ଦେବି କି ତୋର ଇଆଡ଼େ? ତଲକେ କରିଦେ, ବାସ୍, ସୂତା ଘିଚି ଦେ ଟିକେ। ହଁ, ହଁ, ଉପରକେ ଜାକି ଦିଅ, ହଁ, ଜାନଲ। ହେଲା। କ୍ୟା ବାତ। ହେଇଗଲା, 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 ହେଇଗଲା। ମୁହଁରୁ ଇନୁ ନାଇଁ, ପୁରା। ଯେବେ ବି ସିଲାବ, ମୁହଁରୁ ସିଲାବ। ସୂତା ଟିକେ, ଏଇ ସୁଜି ଟିକେ। ହଁ। ହେନୁ। ହେନୁ। ହଁ ଯେ, କାଁ ହେଲା ଯେ? ଚଲା ନା, ତାର ପରେ ଆଇବା ଯେ। ନାଇଁ, ନାଇଁ, ହେନୁ ହିଁ ହେସି। କାଁ ହେଲା ଯେ ନାଇଁ। ହେସି ଯେ, କାଁ ହେଲା, ଟ୍ରାଏଲ୍ ହେ। ର, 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 ମୋର ଗୁଡ଼ ତ ହାତ ଚାଲ। ବାପରେ। ହଁ। ଫିର୍ ଚିଲ୍ଲା। ଆରେ, ମୁଁ କାଁ ହେଲା, ମୁଁ ଲଗେଇ ଦେମି, ଲଗେଇ। ସୁଜିଟା ଫିର୍ ପଲେଇ ଯାଇଥିଲା। ଚାଲ। ହଁ। ରହିଥ, ମୁଁ କହିବି। ଆ, କାହିଁ ଯିବା ନାଇଁ, ହେବା ଯେ। ହଁ, ହଁ। ସେ ଉଲ୍ଟିଆ ତୁମର କିରି ଦଉଛେ ସବୁବେଲେ ହୋ। ମାଇଣ୍ଡ କଲେ କୁଛ କଲେ ଚଲେଇ ପାରବା, ମୂର୍ଖଟେ। ହଁ ପରା। ତାର ମାଇଣ୍ଡଟା ଦରକାର। ଲକା। ଲକା। ବାପାଟା ସେ ସାଧା ପାନ କି ମିଠା ପାନ ଏଟା? ମିଠାଟା ନୁହେଁ, ଗଲା, ପକେଇ ଦେଲା। ଡିଜାଇନ କାଟିକିନା ଦେଖବା। ହଁ। ଚଲୋ, ସିଲାଓ। ପଡ଼ିଗଲା ଫେର୍ କାଁ? ହଁ, ଧର। ଖାଇଦେବି? ହଁ। ହଁ, ଖାଇଦେ। ପତ୍ର ଇଟା ଢେଟିଟା ନାଇଁ ଖାଇବୁ। ଢେଟି ଇଟା ଯେନ୍ ଲବଙ୍ଗଟା ଲାଗିଛେ। ନାଇଁ, ଢେଟିଟା ବୋଇଲେ ଖାଲି। ଗୁଟକୁଟା 10। ଇନ୍ଦ୍ରିୟା, ଇନ୍ଦ୍ରିୟା, ନାଇଁ କିଛି, ଇଏ, ଆରେ, ଆରେ, ନାଇଁ, ହଁ, ଆରେ, ହଁ। ଆରେ, ସୂତା ବାହାର କରୁଛେଁ। ଓହୋ। ହଁ। ସୂତା ବାହାର କରିଲେ। ଟାଇଟ୍ କରି ଧର। ଟାଇଟ୍ କରି ଧର, ହେଲା। ଆର୍ ସାଡୁ କିନ୍ଦ୍ର। ନାଇଁ, ତମର ଆଡ଼େ। କିନ୍ଦ୍ର, ଛାଡ଼ ନାଇଁ, ହାଡୁ ନାଇଁ ଛାଡ଼। ଭଙ୍ଗା ଦିଆ ହେଇଛି, କାଇଁ ସେଇଥିରେ ତ? ନାଇଁ, ନାଇଁ। ପୁରା ଟାଇଟ୍ କର, ପୁରା ଟାଇଟ୍ କରି ଧର, ପୁରା ଟାଇଟ୍, ବିଲକୁଲ ନାଇଁ ଛାଡ଼। ନାଇଁ ଛୁଡ଼େ। ହେଲା କି ନି? ହେଲା କି ନି? କେନ୍ ଛିଡୁଥିଲା? ବାପରେ। ବାହାରି। ଇଟା କାଇଁ ଲାଗି ପକାଲୁ? ଫିର୍ ଖୁଲ। ହେନେ, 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 ହେନେ। ଇଟା ଇଆଡୁ ଦେଖିକିରି ନାଇଁ କରିବୁ, ଇଆଡୁ ଗଲେ ଦେବୁ ନା ହାତଟା। କର, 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 କର। ପଛକେ ଗଲେ ଛିଡ଼ବା ଫେର୍। ପଛକେ ଗଲେ ଛିଡ଼ବା, ହଁ। ହଁ। ନାଇଁ, ଠିକ୍ ଅଛି। ସିଧା କର, ସିଧା କର। ସିଧା କର, ତାର ଉପରେ ନାଇଁ। ଏଟା ଗଲା। ସେଟା କାରଣ ଟଣା ଯାଇଥିଲା, ଏଇଟା ଛାଡ଼ି ଯାଉଛି। ହଁ। ଇ ମହାରାଜ ଯିବେ ସିଲେଇ। ନାଇଁ, ମୁଇଁ ପିନ୍ଧୁଛେ ସେଟା। ପହିଲା ଭଲକି ବସବା କଥା। ସିଲ। ଧୈର୍ଯ୍ୟ ଧର, ତୁମେ ଛାଡ଼ ବାବା, ତୁମେ ଛାଡ଼। ଏଟା ନାଇଁ ସିଲେଇ ପାରବ ବାବୁ, ଏଇ ଗୋଡ଼ ଏନ୍ତା ହଉଛି ମେସିନରେ। ଭାଇ, ତମେ ବି ଜାନଛ? ହଁ। କାଁ ବୋଲୁଛ? ମୁଁ ନାଇଁ ଜାନି ବୋଲି ଭାବୁଛ? ହଁ, ନାଇଁ ଜାନି ବୋଲୁଥିଲି। ଫିତା ବାହାରଲା। ତ ମାମାଲି କହେଲା ଯେ ଗାଇସ୍, 15 ବରଷ ପରେ ଯାଇକିରି ଏଟା ଫିର୍ ମେସିନ୍ ଆର୍ ମୁଇଁ ଧରିଛେଁ। କାରଣ ହେଲା ବାପା ତାକେ ସେ ବସିକିରି ସିଲଉଥିଲେ ଯେ ବାପାଙ୍କର ଗୋଡ଼ ଆକ୍ଚୁଆଲି ଫ୍ରାକ୍ଚର ହେଇଛି, ସେ ଅଧିକା ଟାଇମ୍ ତକ୍ ସିଲେଇ ନାଇଁ ପାରନ୍। ତ କେନ୍ତି ସିଲେଇ କରସନ୍ ଯେ ମୁଇଁ ଘାଏ ଏଟା ଦେଖେଇ ଦଉଛେ ମାମାଲିକେ। ଆର୍ ସେଥିର୍ଲାଗି ମୁଇଁ ଏଟା ସିଲେଇରେ ବସଲି। କମ୍ ସେ କମ୍ ଗାଇସ୍, 15 ବରଷ ପରେ ଯାଇକି ଏଟା ମୁଇଁ ମେସିନ୍ ଧରିଛେଁ। ଆର୍ କେନ୍ତା ସିଲେଇ ହେଇଛେ ଗାଇସ୍, ମତେ କହୁନ୍। 15 ବର୍ଷ ପରେ ଏଟା ମୁଇଁ କରିଛେଁ। ହଁ, ଇଏ। ଟିପିକେ ମାରିଛନ୍ ହେତେ ବୋ। ଟିପିକେ ମାରିଛ ଏଟା। ବାସ୍, ମୁଁ ହେନ୍ତି ଟିପିକେ ହିଁ ମାରସି। ଟିପିକେ ମାରିଛ? ମାରଲେ ଭଲ୍। ଦୁଇ ବାର ଟିପିକେ ମାରିବୁ। ଓହୋ, ମୋର୍ ତ ହେଥିରେ ନାଇଁ ହେବାର୍ ହୋ। ଫିର୍ ବି ଭଲ୍ ଇଏ ହଉଛେ, ନାଇଁ? ଆହୁରି ଭଲ୍ ହେବା। ବାସ୍, କାଲକେ ମୁଇଁ ଆନିଥିଲି କାଇଁ ସିଲେଇ। ତୋର୍ ମନେ ତ ସଦା ଶିଖୁ ବୋଇଲେ। ମତେ ଦେଖେଇଥିଲା, ପହିଲା ସ୍ଲୋ ସ୍ଲୋ ମାରୁଛି। ଯାହା ବହୁତ ଶିଖିଛେ ବାବା ବୋଲେ। ହଁ। ଭଲ୍ କି ମାଡ଼। ବନ୍ଦ କର, ଚଲା। ବନ୍ଦ କର। ପହିଲା ମାରବାର୍ ଶିଖ। ହଁ, ମାରବାର୍ ଶିଖିଲେ ଯାଇକିରି। ମାରବାର୍ ଶିଖିଲେ ହିଁ ଆଗେ ସିଲାବାରଟା ଶିଖିଲେ। ବନ୍ଦ କର, ହଁ, ଇହାଦେ ନା, ଚଲା। ବନ୍ଦ କର। ମାରବାରଟା ଆଗ ଶିଖିଲ। ବନ୍ଦ କର। ହେଟା କାହିଁ ଚଲଉଥା? ବନ୍ଦ କରିକି ଚଲେଇବି। ହଁ, ମାର, ହେନ୍ତି ହେନ୍ତି କରି ଜାନୁ। ଆପେ ଆପେ ସେଟା ତ ବୁଦ୍ଧି ଦିଶବା। ଦୁଇ ହାତ ଏନେ ରଖ। ଆପେ ଆପେ ଦିଶବା ବୁଦ୍ଧି। ବନ୍ଦ କର, ଚଲା। ବନ୍ଦ କର। ଚଲା। ବନ୍ଦ କର। ବନ୍ଦ କର। ଚଲା। ସେ କେନ୍ତା କରୁଛେ ଯେ ତୁମେ ନି ଯାହା କର। ମୁଇଁ ଉଲ୍ଟିଆ ତାର ପତ୍ର ରଖୁଛେ, ଏନ୍ତି ନାଇଁ ଚଲେଇ ପାରେ, ଏନ୍ତି ରଖୁଛେ ମୁଇଁ। ତୁମେ ଏନ୍ତି ରଖୁଛ। ତୁମେ ଏନ୍ତି ରଖୁଛ। ଚଲା। କେନ୍ତି କରି ରଖୁଛ? ଏ ଖସରୁଛେ ଟେବୁଲଟା ପଛାଡ଼କେ, ବ୍ୟାକ୍ ଗିୟର ଦଉଛେ। ହଁ, ଚଲା। ଚଲା। ଉଲ୍ଟିଆ କିନ୍ଦୁରୁଛେ। ନାଇଁ, ନାଇଁ, ଦେଖା। ଚଲା। ଟ୍ରେନିଂଟା ହୋଇଯାଏ ବୋଲ। ବନ୍ଦ କର। ଦେଖା। ଏଟା ର, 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 ହଁ, ଚଲା। ଚଲା। ଏ ସେ ଲୋ ବାବୁ, ସେ ବାବୁ। ଆଉ। ଓ, ଏତେ ବେଲେ ଏଥିରେ ନାଇଁ ଲାଗି। ହେଥିର୍ ଲାଗି ବୋ। ହଁ, ଏଛେନ୍ ଯାଇକି ଜାନଲା। ନାଇଁ ଲାଗି। ହଁ। ଏଟାକେ ଉପରକେ ରଖ, ଏ ଟିଙ୍ଗାଲୁକେ। ତ ଗାଇସ୍, ଆମେ ସଭେ ବସିକିରି ଦେଖୁଛୁଁ, ବାପା ଟ୍ରେନିଂ ଦଉଛନ୍, ଇନେ ମା ବଇଛେ, ଆର୍ ମୁଇଁ ଯେ ଭିଡ଼ିଓ ବନଉଛେଁ ଗାଇସ୍। ହଁ, ଘିଚି ଦେ। ହଁ, ଫେର୍ ତାକେ ଉପରକୁ ଉଠା। ସୁତା ଚିଲ୍ଲା ଫିର୍। କହ। ହଁ, କହ। ପୁରା ଶିଖିଗଲା, ହାଁ? ସାଇକେଲ ମାରବାରଟା, ଏଇ ସାଇକେଲ ଇଟା ମାରବାରଟା। ହଁ, क्या बात, क्या बात। କପଡ଼ାକେ ଗୁଟେ ହାତେ, ଇ ହାତେ ଧରସନ୍ କି ନାଇଁ? ଆରେ, ଏଇଟା ଛେଲି ପଡୁଛେ। क्या बात। ହେଇଗଲା, ହେଇଗଲା। ହଁ, ହେଲା, ହେଲା। ଇଏ ନାଟକ କରୁଛେ ନା, ନାଟକ ସବୁବେଲେ। ଗାଇସ୍, ପୁରା ଦିନ ଭର ଆଜି ଦେଖୁନ୍ ସିଲଉଛନ୍। ଆର୍ ଏଛେନ୍ ତ 4:30 ହେବାକେ ବସଲାନ ଗାଇସ୍, ଫିର୍ ଭି ସିଲଉଛନ୍ ଦେଖୁନ୍। ଆମେ ଚାହା ପିଉଛୁ, ବାପା ବି ଚାହା ଧରିଛନ୍। ଏଇଟା ହଉଛେ, ଚଲୋ ଚାୟ ପିତେ। ତ ଗାଇସ୍, ଟାଇମ୍ ହେବାକେ ଯାଉଛେ 5:30। ଆର୍ ଆମର୍ ମ୍ୟାଡ଼ାମ୍ କାଣା କରୁଛନ୍ ଦେଖୁନ୍, ଏତକ୍ ସିଲଉଛନ୍ ତାଲି। ଆର୍ ଏଛେନ୍ କାଣା ଗାଇସ୍, ଗୁଟେ ନୂଆ, ନୂଆ ତ ନାଇଁ, ଗୁଟେ ଶାଢ଼ୀକେ କାଟିକିରି ସେ ଗୁଟେ ବ୍ଲାଉଜର ଟ୍ରାଏଲ୍ କରୁଛନ୍, ବ୍ଲାଉଜ ସିଲାବାର୍ ଲାଗି ନା। ବ୍ଲାଉଜ ସିଲଉଛ ତ? ଏଇଟା ତ ସେ କାଗଜ ବଡ଼ବାପା କାଟିକି ଦେଇଥିଲେ, ନାଇଁ କାଁ? ଆର୍ ଏଇଟା ଏତ୍କି ସିଲେଇ ଦେଇ ସାଇଲେ ଗାଇସ୍, ଦେଖୁନ୍। ତ ଦେଖୁନ୍ ଆଗକେ କେନ୍ତା ହଉଛେ, ତାକର୍ ଟ୍ରାଏଲ୍ ବାଲା ବ୍ଲାଉଜ କେନ୍ତା ବନୁଛେ, ବନି ସାରିଲେ ଗାଇସ୍ ଆପଣଙ୍କୁ ଦେଖାମି, ହେଲା। ଭୁକ ହେଲାନ? ଚାଲ, କାଣା ବନାବ, ଖାଇଦେମା ଯାଅ। ପୁରା ଗାଇସ୍ ଖେରଖେରି ଗଲାନ। କାଣା ରାନ୍ଧୁଛ ମ୍ୟାଡ଼ାମ୍ ବି ଦେଖୁନ୍, କାଣା ରାନ୍ଧୁଛ? ଆର୍ ପାନିଆ ରୋକିଦେମି। ଇଣ୍ଡକ୍ସନରେ ଗ୍ୟାସ୍ ରାନ୍ଧୁଛନ୍, କାଁରେ ଗ୍ୟାସ୍ ହେଇଯାଇଛେ ଆମର ଖତମ। ତ ମୁଇଁ ଯାଉଛେଁ ଗ୍ୟାସ୍ ଆନବାର୍ ଲାଗି। ଚଲୋ, ଗ୍ୟାସ୍ ଆନୁ, ତାପରେ ଏଇ ଅଲଗା କଥା। ଗ୍ୟାସ୍ ଆନିକରି ଆଇଲା ବେଲେ ଗାଇସ୍, ମୁଇଁ ଚାଟ୍ ନେଇକରି ଆଇଛେଁ। ଦେଖୁନ୍, ଆମେ ସବୁ ଇନ ମଜା ନଉଛୁଁ, ବାପା ମୁଇଁ ମା ବୋଲେ।